Hello, hi, good afternoon friends. ଇଟା ଟାଇମ୍ ହେଇଗଲାନ 3। ମୁଇଁ ଇଟା ମୋର୍ ମା ଘରକେ ଆସିଛେଁ, ଭିଡିଓଟେ ବନେଇ ଦେସି ବଏଲି, ମୋର୍ ମା ଘରର୍ ଭିଡିଓ। ଇଟା ଆଇଛୁଁ, ଆମର୍ ଗାଡ଼ି, ଆମେ ଆଇଛୁଁ। ଇଟା ହଉଛେ ଆମର୍ ଘରର୍ ଗାଡ଼ି, ଇଟା ଆମର୍ ଘରର୍ ଏଣ୍ଟ୍ରାନ୍ସ। ସିଆଡ଼େ ବି ବାଟ୍ ଅଛେ, ହେଟା ଆଘର୍ ପୁରୁଣା ବାଟ୍, ତୁଲସୀ ଗଛ୍ ଯେନ୍ ଅଛେ। ଇଟା ହଉଛେ ଆମର୍ ଘର। ଦେଖେଇ ଦଉଛେଁ। ଇଟା ଗୁଟେ ଅଏଁଲା ଗଛଟେ, ମୋର୍ ମା ପୂଜା କରସି। ଇଟା ତୁଲସୀ ଗଛ୍। ତୁଲସୀ ଗଛ୍, ଇଟା ଆମର୍ କୁଆଁ। କୁଆଁ ଢପା ହେଇଛେ, ପାଏନ୍ ଦେଇଛେ। ଟାଙ୍କିକେ ଯାଇଛେ ଇଟା ଉପରକେ। ଇଟା କେନାଲ୍। ଇଟା ଆମର୍ ଆଡ଼ର୍ କେନାଲ୍, ବାକି ଇଟା କେନାଲ୍ଟା ବନ୍ଦ ଅଛେ ଏଛେନ୍। କେନାଲ୍ ପାଏନ୍। କେତେ ଜିନିଷ୍ ବାପା ଲଗେଇଛନ୍। ଇଟା କୁସେର୍, ଇଟା କୁସେର୍ ଜଗେଇଛନ୍। ଦେଖ, କଦଲୀ ବି ହେଇଛେ, ଇଟା ଲେମ୍ବୁ ବି ହେଇଛେ। ଲେମ୍ବୁ ଦେଖ, ଆମ୍ ଗଛ୍। ଚାଲ, ଘରକେ ଟିକେ ଦେଖେଇଦେମି, ବାରି ଆଉ କାଣା ଦେଖାମି। ଇଟା ଅଏଁଲା ଗଛଟେ ହେଇଛେ, ମୁନଗା ଗଛଟେ ହେଇଛେ, ଆମର୍ ଉପରକେ ଯାଇଛେ। ଆମର୍ ଘର୍ ମୁହଁ। ଇଟା ହଉଛେ ମୋର୍ ଭାଇର୍ କ୍ୱାର୍ଟର। ଶୁଇଛନ୍ ଭାଇ, ଇଟା ଭାଇର୍ କ୍ୱାର୍ଟର। ମୋର୍ ମା ଇଟା। ଇଟା ଗୁଟେ କ୍ୱାର୍ଟର। ବଲ୍। ଇଟା ସବୁ ଚାଉଲ୍ ଚୁଲା କାଣା କାଣା ରଖିଛେ କେଁ। ଗଡ଼ରେଜଟେ ଅଛେ। ଆମର୍ ପୂଜା ଦୁକାନ ଦେଇଛନ୍ କିନି, ଦନା ଇଟା ରଖିଛନ୍, ବିକସନ୍ ଯେ। ତାପରେ ଇଟା ଲାଟ୍ରିନ୍ ବାଥରୁମ୍ ଆଟାଚ୍ ହେଇଛେ। ବେସିନ୍‌ଟେ। ଇଟା ମା ବାପାର୍ ଫଟୋ ଟିକେ ଦେଖ। ମୋର୍ ମା ବାପା। ତାପରେ ଇଟା ଯାଇଛେ ଉପରକେ ସିଢ଼ି। ଇଟା ଏଛେନ୍ ଖାଇଛୁଁ ସବୁବେଲେ ମୋର୍ ମା ଧୁଇଛେ। ଇଟା ପୂଜା ଘର୍। ଇଟା ପୂଜା ଘର୍ ଦେଖ। ମୋର୍ ମା ପୂଜା କରସି। ଇଟା ସବୁ ପୂଜା ସାମାନ ଏକା ଅଛେ ଇନେ। ଇଟା ମଙ୍ଗଳା ମା ଇଟା। ଇଟା ହଉଛେ ମୋର୍ ମା ବାପାର୍ କ୍ୱାର୍ଟର। ମୋର୍ ବାପା ଶୁଇଛନ୍ ଆଉ ନିନି ଶୁଇଛେ। ଜିନିଷ୍ ଟେ ଦେଖେଇ ଦଉଛେଁ ଦେଖ। ଆମର୍ ଗଛର୍ ଆମ୍ କେଡ଼େ କେଡ଼େଟା ଯେ ଟିକେ ଦେଖ। ଇଟା ଆମ୍, ଇଟା ପାଚିଛେ, ପୁରା ପାଚିଛେ ଇଟା। ତାପରେ ଇଟା ଗୁଟେ ବାରଣ୍ଡା ଇଟା। ଇଟା ରନ୍ଧା ଘର୍। ଇଟା ରନ୍ଧା ଘର, ସବୁ ରନ୍ଧା ରୁନ୍ଧି ସବୁ କେଚକେଚା ହେଇକିରି ପଡ଼ିଛେ, ସବୁ ଇଟା ମେଲା କରିକିରି ମା ନେଲେନ। ଇଟା କାଣା ଟିକେ ଅଗଲିଛେ କାଁ ହେଲେ ମାଛ ସବୁ ସଫାସୁଫି କରିଛେ। ଇଟା ପନିର୍ ଟିକେ ଅଗଲିଛେ। ଭାତ୍ ଇଟା ସବୁ ଖାଇବା ପିଇବା କରିଛୁଁ କିନି, କେଚକେଚା କରିଛୁଁ, ପଡ଼ିଛେ। ମା କେତେ ଜିନିଷ୍ ରଖିଛେ। କାଣା ହଉଛେ କହେମି କାଁ, ଇଟା ଆମର୍ ଘରକେ ଯଦି ବୁହାସେନ୍ଟେ ଆସ୍ଲା ପରେ, ମୋର୍ ଭାଇକେ ବାହା କଲା ପରେ ଆମର୍ ଘର୍ ଟିକେ ସଜାବା, ଅଲଗା ହେବା, ହଁ କି ନି? ଯାହା କଲେ ବି ମା ମାନେ ଟିକେ ଅଲଗା ତାକର୍ ସଜା। ଚାଲ, ଉପରକେ ଦେଖେଇଦେମି। ଇଟା ମୋର୍ କାକା ଘରର୍ ଘର୍। ଏଟା ମୋର୍ କାକା ଘରର୍ ଘର୍। ଇଟା ବାଟର୍ ଘର୍। ଇଟା ବାଟର୍ ଘର୍। ଆଘର୍ ବାଟର୍ ଘର୍ ଇଟା। ଇଟା ଆମର୍ ଗାଡ଼ି, ଇଟା ମୋର୍ କାକା ଘରର୍ ଗାଡ଼ି। ଇଟା ମୋର୍ କାକା ଘରର୍ ଘର୍। କୁଲର୍ ଗର୍ଜୁଛେ, ହେଥିର୍ଲାଗି ନି ଶୁଭା। ଇଟା ଖାଇକିରି ଗଦେଇଛୁ। ଉପରକେ ଯିମା। କାଣା ହଉଛେ କହେମି କେଁ? ଭୁଆସେନ୍ ଗୁଟେ ଆସ୍ଲା ପରେ ଯାହା କଲେ ଅଲଗା ହେବା ନେ। ଇଟା ମୋର୍ ମା କେତେ କରବା, ଫିର୍ ବି ଠିକ୍ କରୁଛେ ନ। ଇଟା ଟାଙ୍କି ଇନେ ବସିଛେ। ଖଟ୍ଟେ ପଡ଼ିଛେ, ବାପା ଏନେ ବସସନ୍। ମୋର୍ ବାପା ଆୟୁର୍ବେଦିକ୍ ଡକ୍ଟର ହେଇଛନ୍ କିନି, ସବୁ ଜିନିଷ୍ ପତର୍ ଇନେ ବନାବନି କରସନ୍। ଦେଖ ଆମର୍ ଉପର୍ ଇଟା ଚୁଇଲଟେ ଅଛେ। କେନ୍ ଉଷ ଉଷା କାଣା ବନାସନ୍, ଘନା ଘୁନି ବସାସି। ମୋର୍ ମା କେତେ ସୁବିଧା କରିଛେ ଦେଖ ନ। ଚୁଇଲଟେ ଅଛେ, ଘନା ବି ଅଛେ। ଏ ବା, କେତେ କାଠ ରଖିଛେ ରେ ବା, କେତେ ସୁନ୍ଦର କାଠ ଦେଖ, ଲୁଭେ ହେଇଯିବ। ଏଟା ଉପର୍ ପଡ଼ିଛେ ସବୁ। ଦେଖ ଆମର୍ ଗାଁ। ମୋର୍ ମା କୁକୁର୍ ମାନଙ୍କୁ ଖାଇବାର୍ ଲାଗି ନେଇ ଦେଇଛେ ଦେଖ। ଏ ଦେଖ, କୁକୁର୍ ଗଲା। ଦେଖୁଛ? ଦେଖୁଛ? ଏଟା ବାରିଆଡ଼େ ଆମର୍। ଏଟା ରାସ୍ତା। କେତେ ସୁବିଧା ହେଇଛେ। ଏ ନୂଆ ଜିନିଷଟେ। ମେସିନ୍ ଦେଖ, ଉପରେ ବସେଇଛନ୍ ଆମର୍ ଘରେ। ଆଶା କେତେ ପାଖେ। ଇଟା ସବୁ ଆମର୍ ଖେତ୍। ଇଟା ମୋର୍ କାକା ଘରର୍ ଫାରମ୍ ହେଟା। ହେଟା ଜୁମ୍ କରିକିରି ଦେଖେଇ ଦଉଛେଁ। ହେଟା ମୋର୍ କାକା ଘରର୍ ଫାରମ୍। ହେଟା ଅଫିସଟେ ଆର୍ ଗୁଟେ ଫାରମ୍। ଏନେ ଫେନ୍ ବନ୍ଧ କୁଡ଼ିଛନ୍, ମାଛ୍ ଚାଷ୍ କରସନ୍। ଫେର୍ ଯେ ଇଟା କାଣା ଯେ, ଇଟା ପୁଆଲ୍ ଛତି ଚାଷ୍ କରସନ୍। ଆର୍ କୁକୁଡ଼ା ଫାରମ୍ ଦେଇଛନ୍। ଇଟା ସବୁ ଏତେ ଦୂରୁ ଏତେ ଦୂରୁ, ହେଟା ନାଇଁ ସେ, ହେଟା ଆମର୍ଟା ନାଇଁ ସେ। ଏତେ ଦୂରୁ ଏତେ ଦୂରୁ ଇଟା ସବୁ ସେ ହେଠାନୁ ଆମର୍ ଖେତ୍ ଅଛେ। ଇଟା ଦେଖ, ଏ ଦେଖ, ଇଟା କେନାଲ୍ ଯାଇଛେ ଇଟା। ଏବେ କେନାଲ୍ ପାଏନ୍ ବନ୍ଦ ଅଛେ କି ନାଇଁ ହେଲେ କେନାଲ୍ ପାଏନ୍ ଯାଉଥିଲେ କେତେ ସୁନ୍ଦର ଦିଶତା। ଇଟା ଏବେ ନୂଆ ବନେଇଛନ୍। ଦେଖ, କୁଲେର୍ ଶାଗ୍। ଇ ବୁଆ, ନୂଆ ଜିନିଷଟେ ରେ ବୁଆ, ଆମ୍ ଦେଖ। କେତେଟେ ନି କେଁ। ଆମର୍ ହେନେ ଯେ ଘିନଲେ ଯେ ଖାଏସୁଁ। ଫୁଲ୍ ଦେଖ ତ। କେତେଟେ ମନ୍ଦାର ଫୁଲ୍। ଦେଖ ତ, କେତେ ପାଖେ ଅମୃତ୍ ମୁଡ଼ା ଉପରୁ ପୁରା ତୁଲି ହଉଛେ। ତୁଲିକି ନେସିଁ ରେ ବା, ଇଟା ନେଇକରି ଯିମି ମୁଇଁ। କେତେ ପାଖେ ହେଇଥିଲା, ଦେଖଲ, ଇଟା ପାଚିଛେ ଭଲିଆ ଲାଗୁଛେ, ପାଚିଥିବା। ଦେଖ ତ, କେତେ ପାଖେ ହେଇଛେ। ମୁଇଁ ଇଟା କେନେ ବସିଛେଁ ଜାନିଛ ତ? ତାର୍ ତଲେ ବସିଛେଁ। ଆମର୍ ନିନି, ମୋର୍ କାକାର୍ ଝିକେ ଟିକେ କହୁଛେଁ, ମତେ ଟିକେ ଭିଡିଓ କରବା। ନେ ନିନି ତ। କେତେ ପାଖେ ପୁରା। ଛାଁ ଭଲିଆ ହଉଛେ। କହ କି ନି? କେତେ ପାଖେ ଇଟା ଫେନ୍ ଅଏଲା ହେଇଛେ, ଦେଖ ଇଟା। ଅଏଲା ହେଇଛେ। ଦେଖେଇଦେମି ଆସ, କେତେ ପାଖେ ଅଏଲା ହେଇଛେ। ଅଏଲା ଗଛ୍ ଫେନ୍ ଇଟା। ଅଏଲା ତଲେ ହେଇଛେ ନି ପୁରା। ଦେଖ ମୁନଗା ଗଛ୍। ମୁନଗା ଗଛ୍। କେତେ ପାଖେ ସବୁ ସୁବିଧା ହେଇଛେ। ଆସିଛେଁ ମୋର୍ ମା ଘରକେ। ଠିକ୍ ଅଛେ, ରଖୁଛେଁ ସମସ୍ତଙ୍କୁ, ବାଏ। ଫେନ୍ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା। ମୁଇଁ ଅଏଲା ନି ହେବାର୍ ବୋଲୁଥିଲି, ହେ ଦେଖ, ହେ ଦେଖ, ହେ ଦେଖ, ଜୁମ୍ କରୁଛେଁ, ଦେଖ, ଅଏଲା ବି ହେଇଛେ।